ମାମା ସାଙ୍ଗେ ଭେଟ୍ ହୁଅ। ହଁ, ନାଇଁ, ମୋ ନାତନ୍ ସାଙ୍ଗେ ଫଟୋ ହଉଛୁଁ, ଦେଖୁଥିବ। ହଁ। ହଁ। ଲାଇକ୍ ଗୁଟେ ଲେଖା କରୁଥିବ। ଲାଇକ୍ ଗୁଟେ ଲେଖା କରୁଥିବ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସଭେ ବଢ଼ିଆରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଇଟା ମଙ୍ଗଳବାର ଦିନର ବେଲ ବେଲର ଭିଡିଓ ଏ। ଆମେ ଯାଇଥିଲୁ ମୋର୍ ବହେନ୍ ସାଙ୍ଗେ ମୋର୍ ନୂଆ ମାଇକେ ଦେଖି, ତାକର୍ ବିହା ଥି ନାଇଁ ଯାଇପାରିଲୁ କହିକରି। ତ ଦେଖୁନ୍, ଏଟା ସମ୍ବଲପୁରୀ କପଡ଼ା ମାନେ ଏଟା ମାଉସୀ ମାନେ ଦେଖୁଥିଲେ ନେବାର୍ ଲାଗି। ଆଉ ଏଇମାନେ କିନି କୁସମପୁରୀର ଆମର୍ ଗାଁକେ ଆନସନ୍ ଏଟା ସମ୍ବଲପୁରୀ କପଡ଼ା ନେଇକରି ଆସନ୍। ବହୁତ ସୁନ୍ଦର ସୁନ୍ଦର କପଡ଼ା ରଖସନ୍ ଏମାନେ, ଦେଖି ପାରୁଥିବେ ଆପଣମାନେ। ଫିକା ଫିକା କଲର୍ ମାନେ ଏଟା ଦେଖଉଛନ୍ ମାଉସୀକେ। ଆଉ ତିନ୍ ଖଣ୍ଡ ସେ ରଖିଛେ ବି, ଆପଣମାନଙ୍କୁ ସେ କପଡ଼ାଟା ବି ଦେଖାମି। ଆଉ ତାକର୍ କିନି ଦୁକାନ ଅଛି ଭଟଲିରେ, ଲକ୍ଷ୍ମୀ ବସ୍ତ୍ରାଳୟ। ତ ଆପଣମାନେ ଜାନୁଥିବେ ବି। ଆମେ ସାମାନ ପତର ବି ନେଇଯାଇଥିଲୁ, ମାନେ ଗୋଟେ ଦୁକାନ ଅଛି, ଯେନେ ବିହାର ସାମାନ ମାନେ ରଖସନ୍। ଏଇଟା ଦେଖୁନ୍, ମାଉସୀ ଦେଖୁଛି କପଡ଼ା, ଏନ୍ତା ସିମ୍ପଲ୍ ସିମ୍ପଲ୍ କପଡ଼ା କିନି ତିନ୍ ଖଣ୍ଡ ରଖିଛି, ଦେଖି ପାରୁଥିବେ। ତ ପୁରା ସେମ୍ ସେମ୍ ଥିଲା ସେ କପଡ଼ା ମାନେ। ଦେଖୁନ୍, ଏଇଟା ମୁହଁକୁ ଟିକେ ଏଇଟା କେତେ ସୁନ୍ଦର ଡିଜାଇନ୍ ଅଛି ଛୋଟ ଛୋଟ ସପ୍ତା ପର୍। ତ ବହୁତ ବଢ଼ିଆ ଲାଗଲା। ତ 1500 ଲେଖା କହିକିରି କହୁଥିଲା ମାଉସୀ। ଘିନମା 1500 ଏ କି କହୁଥିଲେ 1500, ମୁଇଁ ନା ପଚରେଇନ। ଟିକେ ଭିଡିଓ କଲି ସେଟା। ଆଉ ଏଇଟା ଦେଖୁନ୍, ଦେଖା ମାଇଁ ଏଇଟା ନାସ୍ତା ଆନିକରି ଦେଇଛନ୍, ବରା, ସିଙ୍ଗଡ଼ା, କଦିଲ। ଆମେ ନାଇଁ ନାଇଁ ବୋଲୁଥିଲୁ, ନାଇଁ ମାରଲେ, ଆନିକରି ନାସ୍ତା ଦେଇଛନ୍। ଏଟା ଦୁଇ ବହେନ୍ ଆମେ ଖାଉଛୁଁ। ସେ କତେ ଆମର ପ୍ରିନ୍ସି ବି ଆସିଥିଲା, ଆମର ପଛେ ପଛେ ଆସିଥିଲା। ତାର ଟିକେ ଟିକେ ଭିଡିଓ କରୁଥିଲି। ଆଉ ଦେଖୁନ୍, ଏଟା ତାକର୍ ରୁମ୍ ଭିତରର ସେଟା ରାସ୍ତା ଏ। ଆଉ ଇଗୁ ଟିକେ ଏଟା କିଚେନ୍ ଅଛି, ତ କିଚେନ୍ ଭିତର କେ ଭିଡିଓ ନା କରିନ ମୁଇଁ। ତାରପରେ ଏଇଟା ଦେଖୁନ୍, ମାଇଁ କାଣା କାଣା ସାମାନ ପତର ଆନିଛନ୍ କହିକରି ମାଉସୀ ଏଟା ଦେଖଉଥିଲା। ତ ବହୁତଟି ପୁରା ଖୁରିଗିନା ମାନେ ନେଇକରି ଆସିଛନ୍, ଆଉ ବଡ଼ଖା ବଡ଼ଖା ଡେଗ୍ ମାନେ ନେଇକରି ଆସିଛନ୍, ଯେନ୍ତା କି ଆମେ ବହୁତ ଜଣ ମିଶିକରି ପିକନିକ୍ ନା କରସୁଁ କେଁ, ଯେତେ ଲୋକ୍ ପିକନିକ୍ କଲେ ବି ହଜମ ହେଇଯିବେ। ବଡ଼ଖା ବଡ଼ଖା ଡେଗ୍ ନେଇଛନ୍, ତାପରେ କଢ଼େଇ ମାନେ ବି କେତେ ବଡ଼ ବଡ଼ଟା ଅଛି, ଷ୍ଟିଲ୍ ଗରିଆ ମାନେ, ଡ୍ରମ୍ ମାନେ ବଡ଼ଖା ବଡ଼ଖାଟା ନେଇକରି ଛୋଟ ଛୋଟଟା କେତନି କେତେଟା ଥିଲା। ଆଉ ମାଇଁ ଆସିଛନ୍ କାରିଘାଟିନୁ, ଏ ଛତିଶଗଡ଼ ବୁନ୍ଦା ଆଡ଼କି, ମାନେ ଗୋବରସିଙ୍ଗା ପାସେ ଅଛି କହ ତ। ଆଉ ଦେଖୁନ୍, ଏଟା ସାମାନ ମାନେ ତାର ତାର ଉପରେ, ତାର ତାର ଉପରେ ଏନ୍ତା ବାକସ ମାନକେ ସାମାନ ମାନେ ରଖା ହେଇଥିସି, କେତେ ଇଞ୍ଚରେ ଇଞ୍ଚରେ ଦେଖ ଭିତର ଭିତରକେ। ତ ଇଆଡ଼େ ଦେଖୁନ୍, ଗ୍ରାଇଣ୍ଡର କଭର ଅଛି, ତାର ପରେ ଏକୁତିକି ଇଣ୍ଡକ୍ସନ୍ ଚୁଲ୍ହା ଥିର୍ ସବୁ ପ୍ରକାର ଜିନିଷ୍ ଏନ୍ତା ନେଇକରି ଆସିଛନ୍ ମାଇଁ। ଆଉ ଆଜକାଲ୍ ତ ଏନ୍ତା ବଡ଼ଖା ବଡ଼ଖା ବାକସ ଗୁଟେ ଦେଇନେଲ ବେଲେ ସବୁ ସାମାନ ସେଥି ଆସି ଆସି। ତାରପରେ ଦେଖୁନ୍, ଏଟା ଫ୍ରିଜ୍। ବଢ଼ିଆ ଅଛେ ଡିଜାଇନଟା ଫ୍ରିଜର। ଆଉ ଇଆଡ଼କେ ଏଇଟା ଦେଖୁନ୍, ସୋଫା ସେଟ୍। ଏଟା ସେ କପଡ଼ାଟା ରଖିଥିଲା ମାଉସୀ ଗୁଟେ ଇନୁ। ସେମାନେ ବି ଇହାଦେ ପଲାବେ ଏଟା ବେଲକି ନେଇକରି ଯାଉଛନ୍ କପଡ଼ା। ଏଇଟା ସାନ ମାଉସୀ, ପାର୍ବତୀ ତାର୍ ନାଁ। ଏଟା ଆମର କଥାବାର୍ତ୍ତା ଚାଲିଥିଲା। ତାରପରେ ଆପଣମାନଙ୍କୁ ଭେଟ କରୁଛେ ମୋର୍ ମାମା ସାଙ୍ଗେ। ହଁ। ଦେଖୁଥିବ। ନା ଦେନି ଲୋ। ହଁ, ନାଇଁ କା। ମୋର୍ ମାମାକେ ଦେଖ, ମୋର୍ ମାମା ସାଙ୍ଗେ ଭେଟ ହୁଅ। ହଁ, ନାଇଁ, ମୋର୍ ନାତନ୍ ସାଙ୍ଗେ ଫଟୋ ହଉଛୁଁ, ଦେଖୁଥିବ। ହଁ। ହଁ। ଲାଇକ୍ ଗୁଟେ ଲେଖା କରୁଥିବ। ଲାଇକ୍ ଗୁଟେ ଲେଖା କରୁଥିବ। ହଁ। ନାଇଁ, ମୁଇଁ ଯେନ୍ତା ଜାନସି ହେନ୍ତା କହେମି କା। ହଁ। ନାଇଁ। ହଁ ତ, ହଁ ତ। ହଁ ତ, ଯେନ୍ତା ଜାନ ହେନ୍ତା କହବୁ, ଏଟା ଶୁନବାଲେ ବଢ଼ିଆ ଲାଗ୍ସି। ନାଇଁ। ହଁ ତ। ଯେନ୍ ଯେନ୍ ଅଛ ଦେଖୁଥିବ। ମୋର୍ ନାତନ୍ ସାଙ୍ଗେ ଆମେ ଫଟୋ ଘିଚୁଁ। କଥାବାର୍ତ୍ତା ହଉଛୁଁ। ଆମେ ଦେଖିଛୁଁ ମୋର୍ ମାଇଁକେ, ତାକର୍ ବିହା ଥି ନା ଆସି ପାରଲୁ, ମୋର୍ ମାମୁର୍ ବିହା ଥି ନା ଆସି ପାରଲୁ ବେଲକି ଏଇଟା ଦେଖିଛୁଁ ମୋର୍ ବହେନ୍ ସାଙ୍ଗେ ଦୁଇ ଜନେ। ଆଉ ଏଇଟା ସାନ ମାଉସୀ ଏ। କେନ୍ ଗାଁ ତୋର୍ ସାସୁର? ସରସରା। ସରଲା। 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 ବରଗଡ଼ ପାଖେ ଅଛେ ସରଲା। ତ ସେ ଗାଁ ଥି ଇଟା ମାଉସୀ ବିହା ହେଇଛେ, ଆଉ ନିନି ଗୁଟେ ତାର ଛୋଟି ଅଛି। ଆଉ ଭିଡିଓକେ ସବୁବେଲେ ଦେଖସି, କମେଣ୍ଟ କରସି, ବହୁତ ବଢ଼ିଆ ଲାଗ୍ସି। ଏ ଦେ, ଏ ଦେ, ଚିଆ ନିନି। ହାଇ କରିନେ, ହାଇ କରିନେ ବେଟା। ହାଇ କର। ଜେଜେ କେନେ, ଜେଜେ କେନେ? ନେ ତ ଜେଜେ କେନେ? ଏ, ବେଡ଼ି। ସୁନୁ ବହନୀ, ସୁନୁ ବହନୀ। ମାଇଁ ଇଟା ବହୁତ ସୁନ୍ଦର ସୁନ୍ଦର ସାମାନ ମାନେ ନେଇକରି ଆସିଛନ୍, ଦେଖି ପାରୁଥିବେ, ସୋଫା ସେଟ୍, ଫ୍ରିଜ୍। ଇଟା କୁଲର, ପଲଙ୍କ ଖଟ, ଆରମାରି। ବ୍ୟାକ୍ କ୍ୟାମେରା ଥି ଆପଣମାନଙ୍କୁ ଦେଖାଉଛେଁ। ତ ଦେଖିପାରୁଥିବେ ପଲଙ୍କ ଖଟ, ଦିୱାନ ପଲଙ୍କ, ବହୁତ ସୁନ୍ଦର ଡିଜାଇନ ଅଛେ। ଆଉ ପାସେ ଅଛେ ଡ୍ରେସିଂ ଟେବୁଲ, ଡ୍ରେସିଂ ଟେବୁଲର ଡିଜାଇନଟା ବି ବହୁତ ବଢ଼ିଆ ଲାଗଲା। ଖାନା ଏନ୍ତା ଥିସି କିନି, ସାମାନ ରଖବାର୍ ଲାଗି ସୁବିଧା ହେସି। ଆଉ ଇଆଡ଼କେ ଦେଖୁନ୍, ଏଟା ଆରମାରି, ଉପରେ ଟିଚି ମାନେ ଏନ୍ତା ଅଛେ। ଆଉ ସେ ସାଇଡ୍‌ରେ ମାମୁଁ ମାଇଁର ଫଟୋ ଲାଗିଛେ ବ୍ୟାନରର, ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଏଟା ତାକର ବିହା ଦିନ ଏଇଟା ଯେନ୍ ବ୍ୟାନର ବନା ହେଇଥିଲା, ଏଟା ମାଇଁର ଫଟୋ, ମାମୁଁ ମାଇଁର ଫଟୋ ଦୁଇ ଲୋକ। ଆଉ କିନି ମାଇଁ ସାଙ୍ଗେ କିନି ଭିଡିଓ ନାଇଁ ବନେଇନ, କାଏଁ ବେଲେ ଦେଖୁନ୍, ତାକର ବାପା ଆସିଥିଲେ କାମ ଘର ସେ ଦିନେ, ଆଉ କଥାବାର୍ତ୍ତା ହଉଥିଲେ ତାକର ସାଙ୍ଗେ, ତ ଆଉ ନା ଯାଇନ, ତାହାକୁ ଭିଡିଓ ନା କରିନ। ଦେଖଲୁ, ବହୁତ ବଢ଼ିଆ ଲାଗଲା, କଥାବାର୍ତ୍ତା ହେଲୁ। ତ ଦେଖୁନ୍, ଏଟା ବିହା ଦିନରେ ମାମୁଁ ମାଇଁର ଫଟୋ ଗୁଟେ ଏଇଟା ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। ତାରପରେ ଏଇଟା ଦେଖୁନ୍, ଏଇଟା ବାହାରି ଆସଲୁ ଆମେ। ଆଉ ସିଆଡ଼କେ ମାଇଁ ଏଟା ଛାଡ଼ି ଯାଉଥିଲେ ତାକର ବାପାକେ। ଆଉ ମାମା ଏଟା କାଁ କାଁଟା ଆନି ଦଉଥିଲା ଆମର୍ ଦୁଇ ବହେନ୍ ଲାଗି, ବିହାଘର ହେଇଛ କହିକରି। ଆଉ ସିଆଡ଼େ ମାଇଁ ଯାଇଥିଲେ ଛାଡ଼ି ତାକର ବାପାକେ, ଆଉ ବଡ଼ଖା ମାଉସୀ ଘରେ ବି ଘରକେ ଯିବାର୍ ଲାଗି ତିଆରି କରୁଥିଲେ ବେଲ୍ ବୁଲାନ କହିକରି। ଆଉ ବଡ଼ଖା ମାଉସୀ ବିହା ହେଇଛେ ଭୁକ୍ତାନୁ, ଚାରିଟା ମାଉସୀ ଅଛନ୍, ମାମୁଁ ସବୁଥି ଛୋଟ, ମାମୁଁର ବିହା ଖାଲି ବାକି ଥିଲା, ତ ତାକର ବିହା ବି ଏଇଟା ସରଲା। ବଡ଼ି ନିକେ ଯିମା ଚାଲୁନ୍, କାଣା କାଣା କହୁଛେ ଶୁନମା। ଛାଡ଼ି ଯାଉଛନ୍, ପଲଉଛନ୍ କେଁ? କାଁ ବଡ଼ି? ହେ ବଡ଼କା ଟୁକେଲ୍ ଯାଉଛେ। ନାଇଁ, ନାଇଁ, ହେ ମାଇଁର ବାପା ଆଇଛନ୍ ଯେ ଏଟା ଯାଉଛନ୍। ଏ ବଡ଼ି, ତୋତେ କେତେ ବରଷ ହେଲାନ? ମତେ 95 ପାସ୍‌କେ ଯାଉଛି। 95, ମାନେ 94 ହଉଛେ କେଁ? ଏଟା 95 ହେବା। ଏନ୍ତା ବୁଢ଼ୀଟେ ଥିଲା ଆଗୁ, କହେବ। ମଉସା ବସିଛନ୍। ହେଟା ଦେଇଛେ, ମାମା ଦେଇଛେ, ମାମା। ଆସୁନ୍ ଯିମା ଆମେ ରାଧାକୃଷ୍ଣ ମନ୍ଦିର୍ ନିକେ। ଆଉ ପହେଲା କରି ମୁଇଁ ବି ମନ୍ଦିର୍‌କେ ଯାଉଛେଁ, ଇଟା ନା ଦେଖିଥିନ ବନଲା ଦିନୁ। ଆଉ ଆପଣମାନେ ବି ଦର୍ଶନ କରୁନ୍ ପ୍ରଭୁଙ୍କର୍। ଆଉ ମାମୁଁ ଇଟା ସନ୍ଧ୍ୟା ଦେଖାବାର୍ ଲାଗି ଦେଖୁନ୍ ଇଟା ଆସିଥିଲେ। ଆଉ ଇନ କିନି ଆଉ କୃଷ୍ଣ ଗୁରୁ କରସନ୍ ସବୁଦିନ ଏନ୍ତା ବେଲ୍ ବୁଡ଼େ କୃଷ୍ଣ ଗୁରୁ ଗାଦି ଇଟା। ଦୀପଂ ଜ୍ୟୋତିର୍ବ୍ରହ୍ମୋଦୟ ପୁଷ୍ପଫଳଶାକୀର୍ବିଘ୍ନବିନାଶିଷ୍ୟଃ ତାବକ ସ୍ୱସ୍ତିକୋ ଭବ। ଓଁ ଅପବିତ୍ରୋ ପବିତ୍ରୋ ବା ସର୍ବାବସ୍ଥାଂ ଗତୋପି ବା ଯଂସରେ ପୁଣ୍ଡରୀକାକ୍ଷଂ ସ ବାହ୍ୟାଭ୍ୟନ୍ତରଂ ଶୁଚିଂ ପାପୋऽହଂ ପାପକର୍ମଣଂ ପାପାତ୍ମା ପାପସମ୍ଭବଂ ତ୍ରାହି ମାଂ ପୁଣ୍ଡରୀକାକ୍ଷଂ ସର୍ବ। ତାରପରେ ଆମେ ଘରକେ ଆସିଲୁ। ଆଉ ଦେଖୁନ୍, ଏଟା ମୋର୍ ମା ଚାଉଲ୍ ଲଗେଇ ଦେଇଥିଲାନ, ଆଉ କିନି ଭାତ୍ ଦେଲାନ କି କେନ୍ତା କରିକରି ଏଟା ଦେଖୁଥିଲି, ମୁଇଁ ତ ନା ହେଇଥେଇନ, ଆଉ ଟିକେ ହେବାର୍ ଥିଲା ଭାତ୍‌ଟା। ଆଉ ଦେଲ୍ ରାନ୍ଧି ନେଇଥିଲୁନ। ଆଉ କାଣା କାଣା ତୁନ୍ ରାନ୍ଧବାର୍ ଥିଲା। ତାରପରେ ଦେଖୁନ୍, ଆମର୍ ସ୍ନେହା ଏଟା ଅସ୍ମିତାର ବର୍ଥଡେ କରୁଥିଲେ ତ ଯାଇଥିଲା, ଟିକେ ଯିବା ଖାଲି ଭିଡିଓ ବନେଇକରି ଆନିଥିଲା। ଆଉ ତାରପରେ ଏଇଟା କିନି ଖାଇଲା ବେଲେ ଭିଡିଓ ଟିକେ ବନେଇଥିଲି। ଆଉ ଫିର୍ ତାରପରେ ଦେଖୁନ୍, ଆମର୍ ଗ୍ଲୋରି ବେଟା କାଣା ବଦମାସି କରୁଛେ ଯେ ଦେଖମା ଆସୁନ୍। ମୁନୁ, ଏ ମୁନୁ, ଏ ଦେ, ଏ ଦେ, ଏ ଦେ। ପଡ଼ିଗଲା, ପଡ଼ିଗଲା। ମୁନୁ ରେ, ଜାନବି, ଜାନବି, ପାପା, ପାପା, ମା, ମା, ମା କହ ତ। ମୁନୁ, ଏ ମୁନୁ। ଦେଖ ତ, ଦେଖ, ଖେଲବାର୍ ଥି ମାଡ଼ିଛେ, ହଁ। କେନ୍ତା କଲା ଗାଟା? ଦେଖ, ଦେଖ, ଶୋଖବାର ନାଇଁ। ତାପରେ ଦେଖୁନ୍, ଇଟା ଶୁଇଲା ବେଲର୍ ଭିଡିଓ ଏ। ଆମର୍ ପ୍ରିନ୍ସି ଆଉ ସ୍ନେହା ଶୁଇଥିଲେ ନ, ମୋର୍ ବହେନ୍, ମୁଇଁ ଇଟା ସବୁଟା ଦୁଆରେ ଶୁଉଥିଲୁ। ତ ଖରା ମାସେ କିନି ଥଣ୍ଡା ଥଣ୍ଡା ଯେନ୍ ପେଡ଼୍ ପୌଧା ମାନଙ୍କର ପବନଟା ବହୁତ ହେସି କିନି, ଦୁଆରେ ଶୁଇଲେ କିଛି ଅଲଗ୍ ହି ଲାଗ୍ସି, ମସ୍ତ ଲାଗ୍ସି, ପୁରା ଫ୍ରେଶ୍ ଲାଗ୍ସି। ତ ଇଟା ଆମେ ଦୁଆରେ ସଭେ ଶୁଉଥିଲୁ ଆଉ ମୋର୍ ମାସି କତିକି ଟେଡ୍ ବେଡ୍ଟା ଦେଇ ଥୁଇକରି ଲାଇଟ୍ ବନ୍ଦ କରିକରି ଆସୁଥିଲା। ଆଉ ଫିର୍ ତାରପରେ ଦେଖୁନ୍, ଇଟା ସକାଲୁ ସକାଲୁ ଇଟା ଭଜିଆ ଛନା ହଉଛେ। ଇଟା ଭଜିଆ ଛାନୁଛେଁ ମୁଇଁ ନାସ୍ତା। ଆମର୍ ସକାଲର୍ ନାସ୍ତା ଥିଲା ଭଜିଆ ଆଉ ଚଟନି। ଆମର୍ ପୁଚୁ ଟିକେ ଇଟା ଭଏସ୍ ଡାଲଲା ବେଲେ ଖାଁସି ଦଉଛେ। ତ ଏଇଟା ଭଜିଆ ବନେଇ ନଉଥିଲି, ଆଉ ସେ କତିକି ଆମର୍ ଅରୁଣା ଯାଇଥିଲା ଚଟନି ବାଟି। ତ ତାରପରେ ଦେଖୁନ୍, ଏଇଟା ଦୁଇ ଭାଇ ବସିକରି ଖାଉଛନ୍ ଆଦି ଭଜିଆ, ଆଉ ମଝି ଅଛି ଆମର୍ ପ୍ରିନ୍ସେସ୍। ଆଉ ଇଗୁତିକି ଆମର୍ ଜାନବୀ ବେଟା ବଦମାସି ଚାଲୁ ରଖିଛେ ତାର୍। ଚାଲଲା ନ ବେଲେ କହୁଛ, ଥାବେ ସେ ବିଲକୁଲ ନା ରହେବାର୍ ନ, ଇଆଡ଼େ ସିଆଡ଼େ ତାର୍ ଚାଲିଛେ। ତ ଇଗୁତିକି ଆହୁରି ଅଧା ଭାଜିଥିଲା ଏଟା ଭଜିଆକେ ମୁଇଁ ଛାନି ଦଉଛେଁ। ଆଉ ତାରପରେ ଇଆଡ଼କେ ଦେଖୁନ୍, ଏଟା ଅରୁ ଖାଉଥିଲା। ଆରେ ଚଟନି ଆଉ ଭଜିଆ, ଚାହା ମୁଇଁ ନେଇକରି ଆସିଥିଲି ଏଟା। ଏନ୍ତା କରି ସକାଲର ନାସ୍ତାଟା ହେଲା। ଆଉ ଗୁଟେ ଭିଡିଓରେ ଦେଖମା, ଭୁକ୍ତା ବଜାର ଯିମା ବୋଲି। ସେ ଭିଡିଓଟା ଜଲ୍ଦି ସେ ଆପଣମାନଙ୍କର ଲାଗି ନେଇକରି ଆସ୍ମି ମୁଇଁ। ଆଶା କରୁଛେଁ ଆପଣମାନଙ୍କୁ ଏ ଭିଡିଓଟା ଭଲ୍ ଲାଗିଥିବା କହିକିରି। କେନ୍ତା ଲାଗଲା ଯେ ଆପଣମାନେ କହେବେ। ମୂଲରୁ ଶେଷ ଯାକ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ।